ଆଜି ମୁଇଁ ତମକୁ ମାନକୁ ଜଣାମି କି ଆମର୍ ଗାଁରେ ପ୍ରକୃତିରେ କେନ୍ତା ଘର୍ ଦୁଆର୍ ଥିଲା ଆଉ ଏବେ ବି କେନ୍ତାଟା। ତ ଜୁହାର, ଜୟ ମା ସମଲେଇ guys, welcome to my YouTube channel। ତ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ କି ମୁଇଁ ଆଜି ତମକୁ ମାନଙ୍କୁ କିଛି ଏନ୍ତା ଜିନିଷଟେ ଦେଖାମି, ଯେନ୍ତା ପ୍ରକୃତିରେ ଆମର୍ ଗାଁରେ ଅଛି ଆଉ ଏବେ ବି କେନ୍ତା କେନ୍ତା ଅଛି ଯେ ଚାଲୁନ୍ ଆପଣ ଇ ଭିଡିଓରେ ଜଣାମି। ତ ପ୍ରକୃତିରେ ତମେ ମାନେ ଦେଖିପାରୁଥିବ, ଆମର୍ ଗାଁଟା ଇଟା କିଛି ଏନ୍ତା ଅଛି ଆଉ ଆଗର୍ କାଲର୍ ଘର୍ ଦୁଆର୍ ମାନେ ବି ଅଛି, ଯେନ୍ତା ଖପର୍ ଖୁପରା ସାଙ୍ଗେ ତିଆର୍ ହେଇଥିଲା। ଆଗର୍ କାଲେ ଛେନ୍ ଖପର୍ ଏନ୍ତାରେ ଘର୍ ଦୁଆର୍ ବନା ହଉଥିଲା। ତ ଏବେ ବି ଟିକେ ଅଲଗା ଚେଞ୍ଜ ହେଇ ବସଲାନ, ତଥାପି ଖପର୍ ଘର୍ ଦୁଆର୍ ମାନେ ବି ଅଛେ। ତାର୍ ସାଙ୍ଗେ ଲାଇନ୍ ଖମା ବି ଅଛେ। ଲାଇନ୍ ଖମା ବାକି ଟ୍ରାନ୍ସଫର୍ମର ପୁଡ଼ି ଯାଇଥିବାର୍ ଲାଗି ବି ନା ଆସବା। ଆଉ ତାର୍ ପରେ ପରେ ଗାଁରେ ଗୁଟେ ସୋଲାର ପାଏନ୍ ଟାଙ୍କିଟେ ବି ଲାଗିଛେ, ଯେନ୍ଟା ଖରା ମାସରେ ଖାଲି ଚଲସି, ବର୍ଷା ମାସରେ ଖରା ନା କରେ ବାକି ନା ଚଲେ। ତ ରିସେଣ୍ଟଲି ବର୍ଷା ମାସ ଚଲୁଛେ, ବାକି ନା ଚଲବାର୍ ସେ ସୋଲାରଟା। ତ ବନ୍ହା ଗୁଟେ ବୋରିଂ ଅଛେ, ସେ ବୋରିଂରେ ପାଏନ୍ ପୁନା ଆନୁଛନ୍ ଇଟା। ତ ଦେଖିପାରୁଥିବ, ମାଟିର୍ ଘର୍ ବି ଅଛେ, ତାର୍ ସାଙ୍ଗେ ସାଙ୍ଗେ ପକ୍କା ଘର୍ ମାନେ ବି ଯେ ଯେନ୍ତା ବନେଇ ପକାଲେନ। ତ ବଡ଼ ଭାଗି ମାଟିର୍ ଘର୍ ବି ଅଛେ। ତ ଇଟା ମୁଇଁ ଅଛେଁ ମଝାଗାଁ ଖୋଲି, ରୋଡ୍ ବି ଦେଖିପାରୁଥିବ, ବର୍ଷା ଲାଗି ସବୁ ମାଏଟ୍ କେନ୍ ସବୁ ଉଖୁଡ଼ି ଗଲାନ। ତ ଏଇଟା ହଉଛେ ଆମର୍ ଗାଁର କିଛି ଦୃଶ୍ୟ। ଆଉ ଖପର୍ ଘର୍ ମାନେ ବି ଦେଖିପାରୁଥିବ, ମୁଇଁ ତମକୁ ମାନଙ୍କୁ କ୍ୟାମେରାରେ ଜୁମ୍ କରି କରି ଦେଖେଇ ନଉଛେଁ ବି। ତ ଦେଖିପାରୁଥିବ, ଖପର୍ ଘର୍ ମାନେ ବି ଅଛେ, ତାର୍ ସାଙ୍ଗେ ସାଙ୍ଗେ ପକ୍କା ଘର୍ ମାନେ ବି ବନେଇଛନ୍ ଯେ ଯେନ୍ତା। ବାକି ବର୍ଷା ମାସ୍ ଲାଗି ଘର୍ ଦୁଆର୍ ବି ଇଟା ଧସ୍କି ବସୁଛେ। ତ ଦେଖିପାରୁଥିବ, ଏଇଟା ମଝାଗାଁ କୁରୁ ସାଇଡ୍‌ରେ କିଛି ଏନ୍ତା ଦୃଶ୍ୟ ଦେଖବାର୍‌କେ ମିଲିଛେ। ତ ଗଲା ରାତି ଇଟା ପାଏନ୍ ବର୍ଷିବାର୍ ଲାଗି ସବୁ ଧସ୍କି ଯାଇଛେ। ତ କିହେ କିଛି ନା ହେଇ, ବାକି ଗାଁ ଖୋଲିରେ ଯେନ୍ନା ଯାତ୍ରାରେ ଗୁଟେ ହେସି ପୂଜା ପାଠଟେ, ସେଦିନ ମଡୁଆ ବି ବନେଇଥିଲେ। ତ ବାକି ମଡୁଆ ବି ଧସ୍କି ଯାଇଛେ, ଦେଖିପାରୁଥିବେ। ତ ଏଇଟାକେ ଅଲଗାବାର୍ ଲାଗି ଆଜି କିଛି ପ୍ଲାନିଂ କରୁଛନ୍, ନା ତ କାର୍ ଦେହା ପଡ଼ି ପୁଡ଼ା ଗଲା। ତ ତାର୍ ସାଇଡ୍‌ରେ ତମେ ମାନେ ଦେଖିପାରୁଥିବ, ଏଇଟା ଆମର୍ ଗାଁ ତରା ବି ବେଶୀ କରି ଧାନ୍ ଚାଷ୍ ହେସି। ତ ଏଇଟା ଡୁଲି ମାନକେ କାଦୋ କରାହେଇଛେ ଆଉ ଯେନ୍ଟା ପାଏନ୍ ବି ଭରା ହେଇଛେ। ତ ଦେଖିପାରୁଥିବ, କେତେ ଆକାରୁ ଆମର୍ ପରାରେ ବି ଚାଷ୍ ହଉଛେ। ତ ଏଇଟା ଆମର୍ ଗାଁ ଅଛେ, ଗାଁ ଭିତର୍ ଯିବାର ରାସ୍ତା। ତାପରେ ଏଇଟା ଅଛେ ଆମର୍ ଖେତ୍ ଖଲା ଯିବାର୍ ଲାଗି ରାସ୍ତା, ଯେନ୍ଟା ଦେଖିପାରୁଥିବ ଗାଁ ତରା ଏଇଟା ତାକର୍ ଖଲାନ ଧାନ୍ କଟା କୁଟି ସବୁ ଥୁଆ ହେଇଛେ। ଆଉ ବାକି ଏଇଟା ତ ଭଟଲି ବରଗଡ଼କେ ଯିବାର୍ ଲାଗି ରାସ୍ତା, ଯେନ୍ଟା ଆମର୍ ଗାଁ ନୁ ପରା ନୁଲେ ଆସିଛେ। ଆଉ ଏଇଟା ଦେଖିପାରୁଥିବ, ଆମର୍ ଗାଁ କିଛି ଏନ୍ତା ଦିଖୁଛେ। ତ ଗାଁରେ କିଛି ଏନ୍ତା ପ୍ରକାରର ଇତିହାସ ମାନେ ରହିଛେ। ତ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ମାରିନେବେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତାର୍ ସାଙ୍ଗେ ବେଲ୍ ଆଇକନ୍‌କେ ବି ପ୍ରେସ୍ କରିନେଦେବେ, ଯେନ୍ତା ମୁଇଁ ଭିଡିଓ ପୋଷ୍ଟ କରମି ତମର୍‌ନିକେ ନୋଟିଫିକେସନ୍ ଯିବା, କ୍ଲିକ୍ କରି କରି ଦେଖି ପକାବେ। ଜୟ ମା।